ହ୍ୟାଲୋ ଏଭ୍ରିୱାନ୍, ନମସ୍କାର। ଆପଣ ସମସ୍ତଙ୍କେ ଆମର୍ ଚ୍ୟାନେଲ୍‌କେ ସ୍ୱାଗତ। ଆଉ Happy New Year to all। ନୂତନ ବର୍ଷର ବହୁତ ବହୁତ ଶୁଭେଚ୍ଛା ଆଉ ଶୁଭକାମନା। ଆଶା କରୁଛେଁ ଇ ବର୍ଷଟା ବହୁତ ଭଲରେ ଯିବା। ଆଉ ନ୍ୟୁ ଇୟର୍‌ର କେକ୍ ତ ବାକିର ଅଛେ। ଆଉ ଇଟା ଆମର୍ କଟିଂ ଚାଲିଛେ, 1K subscriber complete ହେଇଯାଇଛେ କହିକି ସମସ୍ତେ କେକ୍ କଟିଂ କରସନ୍। ମାହି ଦେଖସି ଭିଡିଓ ମାନକେ, ତ ଆମର୍ ହେଲେ କମ୍ପ୍ଲିଟ୍ ହେଇଗଲା କହିକି ଇଟା କେକ୍ କଟିଂ ଆମେ କରଲୁ। ଆଉ ଗୁଟେ କଥା କହୁଛେଁ, ଇ କେକ୍‌ଟା ମାହି ନିଜେ ହାତେ ବନେଇଛେ। ଆଉ କେନେ ବନେଇଛେ ନା, ଆମେ ଇଟା ଗାଁକେ ଆସିଛୁଁ। ଆଉ ମୋର୍ ମା ଘର୍ ଯେନ୍ ଗାଁ ଏ, ହେଇଟା ମୋର୍ ଜେଠ୍ ଶାଶୁଙ୍କର୍ ଶାଶୁ ଘର୍ ଏ, ମାନେ ଗୁଟେ ଗାଁରେ ନ ମୋର୍ ମା ଘର, ମୋର୍ ଜେଠ୍ ଶାଶୁ ଘର୍ ଅଛେ। ଆଉ ମୋର୍ ଜେଠ୍ ଶାଶୁ ମାନେ ନାନୀ, ତାଙ୍କର୍ ଘରେ ନା ହୋଟେଲ୍ କରିଛନ୍ ସେମାନେ, ତାଙ୍କର୍ ଗୁଟେ ହୋଟେଲ୍ ଅଛେ। ଆଉ ଏନ୍ତା କେକ୍ ଫେର୍ ବନାସନ୍ ତାଙ୍କର୍ ଘରେ, କିଏ ଯଦି ଅର୍ଡ଼ର୍ କରବେ ହେଲେ କେକ୍ ଫେର୍ ବନାସନ୍। ଆଉ ସେଟା ଫେର୍ ଖାଲି ଭେଜ୍ କେକ୍ ବନାସନ୍। ଆଉ ସମସ୍ତେ ଇନେ ତାଙ୍କେ ଅର୍ଡ଼ର୍ ଫେର୍ ଦେସନ୍ କେକ୍ ଲାଗି। ତ ମାହି ତାଙ୍କର୍ ଘର୍ ବୁଲି ଯାଇଥିଲା ଦିନେ, ଆଉ ଇଟା ତାଙ୍କର୍ ଅଲଗା କେକ୍ ମାନେ ଘରେ ବିକ୍ରି କରବାର୍ ଲାଗି ବନଉଥିଲେ। ତ ମାହି ଫେର୍ ସେଟା ଦେଖଲା ଆଉ ମୁଇଁ ଗୁଟେ ବନାବି କହେଲା। ଆଉ ମନେ କରଲା କି 1K ହେଇଗଲେ ନ, ତ ମୁଇଁ ଗୁଟେ ନିଜେ, ମତେ ହେଲ୍ପ କର ପିଉସୀ, ଆଉ ମୁଇଁ ଗୁଟେ କେକ୍ ବନାବି କହେଲା। ତ ନାନୀ ଟିକେ ହେଲ୍ପ କରଲେ, ଆଉ ଇ କେକ୍‌ଟା ସେ ବହୁତ ଖୁସିରେ ବନେଇଥିଲା, ଆଉ ମତେ ଆଣିକି ସରପ୍ରାଇଜ୍ ଦେଲା। ତ ସମସ୍ତେ ଏଖେନ୍ ଇଟା କାଟୁଛୁଁ, ଖଣ୍ଡେ ଖଣ୍ଡେ ଖାଉଛୁଁ, ଦେଖୁନ୍ ସେଲିବ୍ରେସନ୍ କରୁଛୁଁ। ଛୋଟ୍ ଛୋଟ୍ ଖୁସି ତ ଛୁଆମାନଙ୍କର୍ ଲାଗି ତ କରି ଲାଗ୍‌ବା। ଆଉ ମାହି ବହୁତ ଖୁସିରେ ଇ କେକ୍‌ଟା ବନେଇଥିଲା କହିକି ସେ ହେଲେ ବହୁତ ଖୁସି ହେଇଯାଉଛେ, ସମସ୍ତଙ୍କେ ଦଉଛେ ଦେଖୁନ୍। ତ ମୁଇଁ କେବେ ଯଦି ନାନୀ ଘର୍ ଗଲେ ତାଙ୍କର୍ ସବୁ, ତାଙ୍କର୍ ହୋଟେଲ୍, ତାଙ୍କର୍ କେନ୍ତା କେନ୍ତା କେକ୍ ବନାସନ୍ ସବୁ ଆପଣମାନକେ ମୁଇଁ ଦେଖାବି। ତ ଲାଷ୍ଟରେ ଆପଣମାନକେ ଆଉ ଥରେ ବହୁତ ବହୁତ ଧନ୍ୟବାଦ। 1K subscriber complete ହେଇଯାଇଛେ। ଏନ୍ତା ସପୋର୍ଟ କରୁଥଉନ୍, ଭଲ୍ ପାଇବା ଦଉଥଉନ୍। ତ ଭିଡିଓକେ ଇନେ ଏଣ୍ଡ କରୁଛେଁ, ରହେଲି, ନମସ୍କାର।